ଆଜ୍ଞା, ମୋର୍ ନୁ ବଡ଼ ବଡ଼ ଆଜ୍ଞା ମାନକେ ମୁଇଁ ଜୁହାର କରୁଛେଁ ହୋ। ଆରୁ ଯେନ୍ ମାନେ ଛୋଟ ଛୋଟ ହେବ, ମୋକେ ଜୁହାର କରବ। ଆରୁ ଯେନ୍ ମାନେ ସମାନ ସମାନ ହେବ ଆଜ୍ଞା, କିଛି କରା କରି ନାଇଁ ହେଲେ ବି ଚଲବା। ମୋର୍ ନାଁ ହେଲା ଆଜ୍ଞା ପୂର୍ଣ୍ଣଚ୍ଛେଦ। ମୋର୍ ନାଁ ଯେନ୍ତା ଆଜ୍ଞା, ମୋର୍ କାମ ବି ସେନ୍ତା। ମୋର୍ ବଡ଼ ବଡ଼ ଲୋକମନ ସାଙ୍ଗେ ତାଲମେଲ ଅଛେ ଆଜ୍ଞା। ଇ ଟାଟା ବିର୍ଲା ତ ଆମର୍ ଘରକେ ଚା ପିଏସନ୍ ହୋ। ଆରୁ ଇ ପୁଲିସ ବାବୁ ମାନେ ତ ମୋକେ ଦେଖଲେ କୁଲା କୁଲା ମୁତି ପକାସନ୍। ଜାନସ ଆଜ୍ଞା, ଇ MP, MLA ମାନକେ ତ ମୁଇଁ ପକେଟ ନେ ଭରବା ଲୋକ୍ ଏ ହୋ। ହେଲେ କେଁ କରବ ଆଜ୍ଞା? ଏନ୍ତା ମେହେଜି ଗୋଡ଼ ବି ଆଇଛେ ଯେ ମେହେଜି ମୋକେ ପକେଟ ନେ ଭରୁଛେ ହୋ। ପାଗଲ ହେଇଯିବୁ। ତୋର ବୁଆ ହେଇଯିବୁ। ଜାନଲ ଆଜ୍ଞା, ମେହେଜି ଦିଶବାର ତି ବିଶ୍ୱ ସୁନ୍ଦରୀ। ଥରେ ଦେଖିଦେଲେ ତମେ ନେଇ ପାର ପାସିରି। ହେଲେ କେଁ କରବ ଆଜ୍ଞା? ତାର ମେକଅପ୍ ଖର୍ଚ୍ଚା ମୋକେ ଦେଲା ଚୋର କରି। ତାର ସୁନ୍ଦରୀ ଚେହେରାକେ ମେଣ୍ଟେନାନ୍ସ କରବା ଲାଗି ଯେନ୍ ହିସାବେ ଖର୍ଚ୍ଚା, ମୁଇଁ ତ ଖର୍ଚ୍ଚା କରସି କରସି ଆଜ୍ଞା। ଆର୍ ମୋର୍ ଭାଇ ଗୋଟେ ଅଛେ, ତାର୍ ନାଁ ହେଲା ଜ୍ୟାକ୍ ସ୍ପେରୋ। ହେ ବୋବରା ବି ଖର୍ଚ୍ଚା କରି ଦେଖସି ହୋ, ତଥାପି ବି ଶାଲିକେ ପୁରେ ନାଇଁ ପାରବାର୍। 6 ଟଙ୍କାର ଘୋଡ଼ାକେ 9 ଟଙ୍କାର ଦାନା। ତାର୍ ଲାଗି ଆଜ୍ଞା, ଯେତେ ଜମିନ ବାଡ଼ି ଥିଲା, ସବୁକେ ବିକି ଭାଞ୍ଜି ଦେଲି ହୋ। ଘର୍ ଖଣେ ଥିଲା ଯେ ହେଟାକେ ବି ବନ୍ଧା କରି ଦେଇଛେଁ। କଥାନେ ନାଇଁ ଅଛେ କେ ଆଜ୍ଞା, ଯେତକି ସୁନ୍ଦରୀ ହେତକି ଗନ୍ଦରୀ। ଦେଖୁଛ ହୋ ମହାପୁରୁ। ଦେଖୁଛ ନା ମହାପୁରୁ, ହେ ଭଲିଆ ବାହାରଲା ହୋ ମୋର୍ ମେହେଜି ବି। ଜାନଲ ଆଜ୍ଞା, ମୋର୍ ଯେତେ ଧନ ସମ୍ପତ୍ତି ଥିଲା, ସବୁକେ ମୋଟଲାଲ ଆର୍ ତ ଆମର୍ ଇ ମହେନ୍ଦ୍ର ଗୁରୁ ୟୁଟ୍ୟୁବ ଚ୍ୟାନେଲ ବାଲା ତାର୍ ବୁଆ ସଙ୍ଗେ ପଲେଇ ଗଲା ଆଜ୍ଞା। ହେ ଚୋର ସୁନାରୀ ଶୁକ୍ଲାମ୍ବର, ହେ ଚୋର ସୁନାରୀ ଶୁକ୍ଲାମ୍ବର ମୋର୍ ମେହେଜିକେ ନେଇଗଲା ଆଜ୍ଞା, ମୋକେ କଙ୍ଗାଲ କରିଦେଲା। ଇହାଦେ କେନ୍ତା କରବି ହୋ? ଚୋରି ଚୋରି ବୁଲୁଛେଁ। ରାତି ଯାଏସି ଆଜ୍ଞା ଚୋରି, ଆରୁ ଦିନେ ବି ଯଉଛେଁ ଚୋରି। ହେଲେ ମୋର୍ ଭାଇ ଜ୍ୟାକ୍ ସ୍ପେରୋ ଏତ୍କି ବେଲନୁ ଆସବାର କଥା ହୋ, କେନ୍ତା ନାଇଁ ଆସୁଛେ ଯେ? ଏ ଜ୍ୟାକ୍ ସ୍ପେରୋ, ଜ୍ୟାକ୍ ସ୍ପେରୋ, କେନ୍ ଆଡ଼େ ଗଲୁ ରେ? ଓ ଆଜ୍ଞା, ଓ ଆଜ୍ଞା। ବଡ଼ା ବିଚିତ୍ରର ମନୁଷ ରେ ବୁଆ। ଯେତେ ଡାକ ଦେଲେ ବି ଶୁନବାର ନାଇଁ। ଇ ବିଚରାକେ କାଁ ଜାନତା, ଖତ ଗଦା ପକେଲା ବାରି ପକେଇ ନି କର ଚାଲି ଯାଉଛେ। ହଏ ଆଜ୍ଞା। ଶଲା ମାନେ ଶୁନବାର ନି ଆଡ଼େ। ଯେନେ ବି ହୋ ରେ ବୁଆ, ତାର ଛୁମକେ ଟିକେ ଯି କର ଦେଖି ଦେଖା ଦେଖସି। ଶଲା ମୁଲା କି ଜିଲା ଯେ। କେନେ ଯେ ରେ ବୁଆ, ମସ୍ତ ସେ ପିଲା କି ଗଞ୍ଜି ସେ ପିଲା ଯେ। ଏ ବୁଆ, ଇଟା ତ ମୋର୍ ଭାଇ ଜ୍ୟାକ୍ ସ୍ପାରୋ ଏ। ଇଟାକେ କେ ହେଲା ବୋଲୁଛେ? ହଁ, ହଁ, ହଁ। ଇ ବେଟା ହେ ନୂଆଖୁର ଟୁକିର୍ ସଙ୍ଗେ ଲଟର ପଟର ଥିଲା। ହେ ବେଟା ଏକା ମାରିଛେ ମୋର୍ ଭାଇକେ। ଛାଡ଼ବା କେ, ପରର୍ ଝି ବହେନକେ ଉବଲିଆ ଅଛେ, ବନେ କଲା। ହେଲେ ଇ ବେଟା ମୁଲା କି ଜିଲା ରେ ବୁଆ, ତାର ନାରୀ ନଡ଼ା ଟିକେ ଚେକ୍ କରସି। ନେହେଲେ ଖଡ଼ିଆର କି ସିନାପାଲି ହସ୍ପିଟାଲକେ ନେବାର ପଡ଼ବା। ଦେଖି ଦେଖା ଦେଖସି ତାର ନାରୀକେ। ମୋର୍ ଭାଇ ଆର୍ ଜୀବନ ନେ ନାଇଁ ନେ ଆଜ୍ଞା। ଏ ବେଟା ନୂଆକୁ, ମୋର୍ ଭାଇକେ ମାରିଦେଲୁ। ମୋର୍ ଭାଇ ମୋର୍ ଜିଗରର ଟୁକୁଡ଼ା ଥିଲା। ବେଟାକେ ଛାଡ଼େନି। ଯେନ୍ ଲଗେ ଅମରେଲେ ବି ପିଲାର ହାତ ଗୋଡ଼କେ ଭଙ୍ଗାବି ଆର୍ ପିଲାର ଅଟାରେ ବାନ୍ଧି ଦେବି। ଇହାଦେ ମୁଇଁ କେନ୍ତା କରବି? ମୋର୍ ଭାଇ ମୋର୍। ମୁଇଁ କାହାର ସଙ୍ଗେ, ମୁଇଁ କାହାର ସଙ୍ଗେ ଝଡ଼ା ଯିବି ହାତୀରେ। ମୁଇଁ କାହାର ସଙ୍ଗେ ମଦ ପି ଯିବି ଘୋଡ଼ାରେ। ମୁଇଁ କାହାର ସଙ୍ଗେ କୁକୁଡ଼ା ଚୋରି ଯିବି ଲୋଇରେ। ନାଇଁ ପାରେ ଇଟା, ଇଟା ନାଇଁ ପାରେ। ଇ ପୂର୍ଣ୍ଣଛେଦକେ ଛାଡ଼ି କର କେବେ ଜ୍ୟାକ୍ ସ୍ପାରୋ ମରି ନି ପାରେ। କି ପୂର୍ଣ୍ଣଛେଦ କେବେ ଜ୍ୟାକ୍ ସ୍ପାରୋକେ ଛାଡ଼ି କର ଜି ନି ପାରେ। ତତେ ଜୁଡ଼ବାର ପଡ଼ବା ମୋର୍ ଭାଇ, ତତେ ଜୁଡ଼ବାର ପଡ଼ବା। ଇଟା ପୂର୍ଣ୍ଣଛେଦ ଆରୁ ଜ୍ୟାକ୍ ସ୍ପାରୋର ଦୋସ୍ତିର କସମ ଏ। ତତେ ଜୁଡ଼ବାର ପଡ଼ବା। ଉଠ ମୋର୍ ଭାଇ, ହଲେଇ ଦେ ମଞ୍ଚକେ, ଦେଖେଇ ଦେ ଦୁନିଆକେ। ଜ୍ୟାକ୍ ସ୍ପାରୋ ବେଲେ କାଣା ଏ ଯେ କହିଦେ ମୋର୍ ଭାଇ। ଆରେ ଉଠ, ଧରତୀ ଫାଡ଼ି କର ଉଠ। ମୁଇଁ କହୁଛେଁ, ତୋର ବଡ଼ଦଦା କହୁଛେଁ, ଉଠ, ଉଠ ମୋର୍ ଭାଇ। जली को आग कहते हैं, बुझी को राख कहते हैं। जली को आग कहते हैं, बुझी को राख कहते हैं। और जो मर के भी जिंदा होता है, उसे कैप्टन जैक स्पैरो कहते हैं। ସୋ ଲେଡିଜ୍ ଏଣ୍ଡ ଜେଣ୍ଟଲମେନ୍, ଆପଣମାନଙ୍କର ପାଖେ ପ୍ରେଜେଣ୍ଟ କରାହଉଛେ most talented and legend character, Mister Jack Sparrow. एक मार्केट ନେ ଆଇଲା ଜାକ୍ ସ୍ପାରୋ। ନାଇଁ ସେ ମୁଇଁ କମେଡିଆନ କି ନାଇଁ ସେ ମୁଇଁ ହିରୋ। ବିନ୍ଦାସ ଜିନ୍ଦଗି ମୋର୍ ନାଇନ ଟିକେ ଡର। ଭାଷା ସମ୍ବଲପୁରୀ, ମୋର୍ ବରଗାଁ ନେ ଘର। କଲେ କଲ୍ ଥିବୁ ବେଟା, ବକ୍ ବକ୍ ନାଇଁ ହେବୁ। ଟ୍ରେଣ୍ଡିଂ ନେ ଆସି ଯାଇଛେ ନୂଆପଡ଼ିଆ ବାବୁ। ନୂଆପଡ଼ାର ପିଲା ମୁଇଁ, ଜଲକେ ଦେବି ଛାତି। ଆର୍ ଅଧା ରାତି ସୋର୍ କରିବୁ ମତେ ଚେତି ଚେତି, ଚାଲ୍। ପ୍ୟାର, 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 ତୋର ପ୍ୟାର କେ ସଲାମ। ପ୍ୟାର ଲାଗି ଦୁନିଆ କେତେ ହେଲା ବଦନାମ। ତୋର ମେକଅପ୍ ଲଗା ଥୋବଡ଼ା କେ ବାକେ ନାଇଁ ଜାନ। ମୁଇଁ ବାଲ ବ୍ରହ୍ମଚାରୀ, ଏତି କଥା ଟିକେ। ଓଏ। ପଇସା, ପଇସା ମୋର୍ ଜିନ୍ଦଗି, ପଇସା ମୋର୍ ଜାନ, ପଇସା ମୋର୍ ମାଇ ବାପ, ପଇସା ଭଗବାନ। ଲଭ୍ ଲାଗି ନାଇଁ କରେ ମୁଇଁ ଟାଇମ୍ ବେକାର। ଆରେ ପଇସା ଥିଲେ ମିଲି ଯାଏସି ହଜାର ହଜାର ପ୍ୟାର। କେନ୍ତା ବୋ ଦାଦା? ମୋର୍ ମରବା ଆକ୍ଟିଂଟା କେନ୍ତା ଥିଲା ବୋ? ଇଟା ତୁଇ ଆକ୍ଟିଂ କଲୁ? ହଁ ତ, ଇଟା ମରବା ଆକ୍ଟିଂ ଥିଲା ବୋ, ଆକ୍ଟିଂ। ଇଟାକେ ଆକ୍ଟିଂ କହେସନ୍? କାଣା ସେ କହେସନ୍? ଆକ୍ଟିଂ ଦେଖାବି। ତୁଇ? ଆରୁ? ମତେ? ହଁ। ଦିଖା। ଦେଖବୁ ମୋର୍ ଆକ୍ଟିଂ? ଦିଖା ବେ, ଦିଖା। ଦେଖ। ଦିଖା। ଶଲା, ଇଲଗେ ମରି ଯିଥିଲୁ ଯେ, ତୋର୍ ଲାଗି ମୁଇଁ କେତେ କାନ୍ଦିଛେଁ, ମୋର୍ ନାକ୍ ନୁ କେତେ ସିଙ୍ଗଲ, ଆର୍ ନାକ୍ ନୁ କେତେ କାନଗୁଆ ବାହାରିଛେ ଜାନିଛୁ ବେ? ଆର୍ ଶଲା କହୁଛେ, କେନ୍ତା ଲାଗଲା ଦାଦା ମୋର୍ ମରବାର ଆକ୍ଟିଂ? କେନ୍ତା ଲାଗଲା ରେ ମୋର୍ ଆକ୍ଟିଂ? ବଡ଼ା କଡ଼କ ଥିଲା। ପଛାଡ଼ ଦୁଇଟା ଲାଲ ହେଇଗଲା। ଏ ଭାଇ। ଓ। ଭୁଲି ଗଲୁ କେ ରେ? ଭୁଲି ଗଲୁ କେ? କାଣା? ଏଚ୍, ଇହାର୍ ସବକର୍ ଘରକେ ଯାଇ ଯାଇ କରି ଲୁଟମା। ହେଁ? ଏଚ୍, ଏଚ୍ ଇହାର୍ ସବକର୍ ଘରକେ ଯାଇ ଯାଇ ମୁତମା। ତୋର୍ ମୁଡ୍ ଫୁଡ୍ କାମ୍ ନାଇଁ ଦେବାର୍ କେଁ ଦାଦା? ଲୋକର୍ ଘରକେ ମୁତି ଯିବୁ ଯେ ତୋକେ ଛାଡ଼ି ଦେମେ କେଁ? ନାଇଁ କାଏ? ହଁ। ମୁଇଁ ତୋକେ ମୁତମା ବଏଲି? କାଏଁ ସେ କହେଲୁ ବା? ଇ ଗାଁର୍ ସବକର୍ ଘରକେ ଯାଇ ଯାଇ କର୍ ଲୁଟମୁ ବଏଲି ରେ ଢୁଟମା। ଲୁଟମା କହେଲୁ କେଁ ଦାଦା? ଆର୍ କାଣା ସେ? ଏ ଦାଦା। ଓ। ଭୁଲି ଗଲୁ କେ ସେ ଦିନର୍ କଥା? କାଣା ରେ? ତୁଇ ସିନା ଡେଙ୍ଗା ଲୋକ୍ ବୋ, ବାଡ଼ା ଟେକି କର୍ ପଲେଇ ଆସ୍ଲୁ। ଆଚ୍ଛା। ହେଲେ ମୁଇଁ କାଁ କରିବି, ମାନେ ବୁଟିଆ ଲୋକ୍ ରେ ଭାଇ। ମାନେ ବୁଟି ହେଲେ ଗଲା, ବିଡ଼ି ଛୁଟି ହେଲେ ଗଲା। ଠିକ୍ ହେ, ଠିକ୍ ହେ। ସୀତାରାମ। ଏ ଭାଇ। ଓ। ଯେନ୍ତା କୁଟା କୁଟଲା ରେ ଭାଇ, ଦୁଇ ମେଜି ମୁନୁଷ ଧରି କର୍ ମତେ। ଆଚ୍ଛା। ମୋର୍ ସାତ ପୁରୁଷା ଏନ୍ତା ମାର୍ ନି ଖେଇଥି ଗା। ଆର୍ ତୁଇ କହୁଛୁ, ଫେର୍ ଥରେ ଲୁଟି ଯିମା। ନାଇଁ ଦଦା, ନାଇଁ। ନାଇଁ ହେଇପାରେ ମୋର୍ ଭାଇ। ଲୁଟବା କାମ ମୁଇଁ ଛାଡ଼ିଦେଲି ନ। ଦରକାର ନାଇଁ। ଏ ଭାଇ, ଏ ପକେଟ ନେ ଟଙ୍କାଟେ ବି ନାଇଁ ନ ରେ। କେନ୍ତା ସେ ମାଲ୍ ପାଣି ପିଇବା? ହେଥିର୍ ଲାଗି ତୁଇ ଟେନସନ୍ ନଉଛୁ କେଁ? ମୋର୍ ନ ଏନ୍ତା ଆଇଡିଆ ଅଛେ, ଗୁଟେ ଆଇଡିଆରେ ଇ ଗାଁର ସଭେ ମୋର୍ ଗୋଡ଼ ତଲେ ଆନିକରି ପଇସା ଉଜାଡ଼ି ଦେବେ। ଗୁଟେ ଆଇଡିଆ। ତୋର ନ ଖାଲି ଗୁଟେ ଆଇଡିଆ ଅଛେ? ୟେସ୍। ମୋର୍ ନ ତ ଦୁଇଟା ଅଛେ ରେ, ଏନ୍ତା ହେଲେ। ଦୁଇଟା ଅଛେ? ହେ। ବତା ତ କାଣା ଯେ? ଗୁଟେ ଏୟାରଟେଲ ଆର୍ ଗୁଟେ ଜିଓ, ଦୁଇଟା ଅଛେ। ନାଇଁ ରେ ଗଞ୍ଜା ମୁଡ଼ିଆ, ମୁରୁଖ ଶଳା। ମୁଇଁ ତୋତେ ହେ ସିମ୍‌ର କଥା କହେଲି କେଁ? କାଣା ସେ ବେ? ମୋର୍ ନ ଆଇଡିଆ ମାନେ ବୁଦ୍ଧି ଅଛେ, ଅକଲ ଅଛେ। ଓହୋ, ଅକଲ। ଏନ୍ତା ଲଗାମି ବୁଦ୍ଧି, ପଇସା ଆସବା କୁଦି କୁଦି। ଏନ୍ତା ନାଇଁ ବୋଲ ତୁ ଗା, ମୁଇଁ ସିମ୍‌ର କଥା ବୋଲି କହି ମୋର୍ ନ ଦୁଇଟା ଅଛେ ବୋଲୁଛେ। ହେଥିର୍ ଲାଗି ତ ଦୁଇ ଅକ୍ଷର ପଢ଼ିଥିସନ୍ ଗା। ହଁ। ଗଞ୍ଜା ମୁରୁଖ। ଏ ଭାଇ। ଓ। ଆଇଡିଆଟେ ତୋକେ କହୁଛେ। ଜାନୁଛୁ କି ନି ରେ ଭାଇ, ଇ ଗାଁର ଲୋକ୍ ନା ସଭେ ଭକ୍ତ ଲୋକ୍ ଆଏ। ହଏ, ହଏ। ଭଗବାନକେ ବେଶୀ ମାନସନ୍। ଦେବୀ ଦେବତାକେ ବି ବେଶୀ ମାନସନ୍। ଆମେ ନା ରେ ଭାଇ, ହଁ, ଭଗବାନର ରୂପ ନେମା, ଆର୍ ଇ ଗାଁ ଲୋକ୍ ଚୁନା ଲଗାମା। ଠିକ୍, ଠିକ୍। କେନ୍ତା ଅଛେ ମୋର୍ ଆଇଡିଆ? ଏକ ନମ୍ବର ଅଛେ ରେ ଭାଇ। ଗୁଟେ ଆଇଡିଆ କାଫି ରେ ଭାଇ, ହେଲେ ଗୁଟେ। ତୁଇ କାଏଁ ଭଗବାନ ବନବୁ ରେ? ହଁ। ସତେ ଗା? କାଏଁ ଭଗବାନ ବନମି ଗା? ଓ, ଛି ରେ। ହଁ, ମୁଇଁ ବନମି ବଡ଼ମା। ଆର୍ ତୁଇ ବିଷ୍ଣୁ। ହେଁ? ମୁଇଁ ବଡ଼ମା। ବଡ଼ମା ଥିସି କି ଗା? ବଡ଼ମା ନେ ଗା। ବଡ଼ମୁହା। ଛି ଗା। ବର ବମ। ବେ, ଛି, ଛି। ମୁଇଁ ବନମି ଶିବ ବନମି ଗା ମୁଇଁ। ହଁ। ହଏ। ତୁଇ ବନବୁ ଶିବ, ଆର୍ ମୁଇଁ ହେବି ତୋର୍ ପୂଜାରୀ। ତେନେ ଯିକରି ଗାଁର୍ ଲୋକକେ ଭକୁଆ ବନାମା। ଓହୋ, ତୁଇ ପୂଜାରୀ ବନବୁ, ମୁଇଁ ଶିବ ବନମି। ହଏ, ହଏ। ମାନେ ଆମେ ଦୁଇ ଭଣ୍ଡ କରିବା କାଣ୍ଡ। ଏ ଭାଇ, ଓ। ପ୍ରଥମ ଟାର୍ଗେଟ କାର୍ ଘରନୁ ଷ୍ଟାର୍ଟ କରିମା? ପହଲା ଟାର୍ଗେଟ ହେବା ଆମର ଚାଣକ୍ୟ ଚହଟରାୟ। ओए, ओए चाणक्य चहटराय, मैं तेरा खून पी जाऊंगा, मैं तेरा सब कुछ लूटूंगा। तो सुनो गाँव वालों, ତୁମର ଏରିଆକେ ଲୁଟେରାମାନକର ସର୍ଦ୍ଦାର କ୍ୟାପ୍ଟେନ ଜାକ୍ ସ୍ପାରୋ ଏଣ୍ଟ୍ରି କରିଛି। ନିଜର ନିଜର ଘରକେ ତାଲା ଦି କରି ରଖ, ନିଜର ନିଜର ନାଡ଼ା କସି କରି ରଖ। କାଏଁ ବେଲେ ତୁମର ଆମେ ତୁମର ହଗରି ଗୋଡ଼ ତକ ନାଇଁ ଛାଡ଼ୁ। ସବକେ ଚୁରେଇ ନେମୁ। ଇଟା ଯାକେ ବି ନାଇଁ ଛାଡ଼ୁ। Are you ready? Yes! Yes! ଚାଲ ଗୁରୁ। ହେଇ ଯା ଶୁରୁ।